ଗାଇସ୍, ସବକେ ମୋର ନମସ୍କାର, ମୁଇଁ ରାହୁଲ ବ୍ଲଗ। ଆଜି ଆମେ ଗାଧି ଯାଉଛୁ, ମୋର ଦୋସ୍ତ ମାନକେ ଦେଖ। ହାଏ କର। ହାଏ। ହେ, ଫାଲତୁ ଫାଲତୁ ନାଇଁ ହେଲା। ପାର୍ଟନରସିପ ଟିକେ ଚାଲିଛେ, ମୁଇଁ ତମକେ ରାସ୍ତା ଦେଖୁଛେ, ଯେନ୍ତା ଖରା ହଉଛେ ଯେ ନାଇଁ କହିବାର ହେଲା, 40 ଡିଗ୍ରୀ ସେଲସିୟସ୍ ପୁରା ଉପରେ ଅଛେ କି ନାଇଁ? ଡିଗ୍ରୀ ନାଇଁ, 90 କି 100 ଡିଗ୍ରୀ କରୁଛେ। ହେତ୍କି ବି ଠକବାର ବି ନାଇଁ ନା। ଚାଲ, ଚାଲ। ଧର। 40 ଡିଗ୍ରୀ କରୁଛେ। ମୋବାଇଲ ମୁଇଁ ତମକେ ଦେଖଉଛେ ଗାଇସ୍, କେନ୍ତା ଯାଉଛୁଁ ଦେଖ। ଇଆଡ଼େ ଦେଖୁଛ, ଆମର ଏରିଆ ନା ପୁରା ଜାଗା ଖତରା ଅଛେ ପୁରା। ଏବେ ଦୁକାନ ଗୋଟେ ଥେବଲୁ, ଏଇଟା ସାବୁନ ଟିକେ କିଣିବାର ଅଛେ। ଦେଖ, ମାମୁ କିଣୁଛନ୍ ଏବେ, ତମ ମାମୁକେ ଦେଖଉଛେଁ। କେତେ ଟଙ୍କା ପଡୁଛନ୍ ମାମୁ ସାବୁନ? ସାବୁନ 10 ଟଙ୍କା ଏଇଟା ଗୋଟେ ଆଣିଲି। ହଁ, ମୋର କାଜେ କେଟା? ଆଡଜଷ୍ଟ କରମା, ତିନ୍ ଲୋକ ଆଡଜଷ୍ଟ କରମା। ତିନ୍ ଲୋକ ଆଡଜଷ୍ଟ କରମା କେ? ମୁଇଁ 5। ହେ ଦେ, ମାମୁ ଗୋଟେ ଆଡଜଷ୍ଟ କରମୁ ବୋଲେ ଏଇଛନ୍। ହେ ଦେ, ଢାକନ ଖୁଲା ହେଲା। ଏ ଢୋକ ଢୋକ ପୁରା। ଜଲଦି ରଖ। ତ ପିଅ ଆଡ଼େ, ଯେନ୍ଟା ଇଚ୍ଛା ଲାଗୁଛେ ପିଅ, ନାହେଲେ ଭଲ୍ ନାଇଁ ହେଲା, ଦିଅ ମୁଁ। ମାମୁ, କାଇଁ ନା? ମୁଇଁ ଓଟା କରିଦେଲି ଜାନି କରି ହେଲା, ଯେ ନାଇଁ ପିଇ ପାରନା ବୋଲି କରି। ଗାଇସ୍, ତାର ଏଇଟା ମୋର ଭାଇ ନାଇଁ ପିଇ ପାରଲା, ଖରାପ ଭାବଲୁ ଭାଇ, ଖରାପ ଭାବଲୁ? ଓଏ, ମୁଁ ଖୁବ୍ ଖରାପ ଭାବଛି। ମାମୁ, ମାମୁ ଇ କର ମଗନେ କିନ୍ତୁ ନାଇଁ ଜାନା, ମାମୁ, ମାମୁ, ମାମୁ ଲଗେଇଥିଲା। ମାମୁ, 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 ମାମୁ। ତୁ କାଁ କେତେ ଗାଁ ଭଞ୍ଜାକେ ସବୁ ଧରେଇଦେଲେ, ଏଠି କରିଦେଲେ। ହଁ, ଏଟା ତ ନାଇଁ। ଏବେ ପହଞ୍ଚିଲୁ ଆମର ଭଲିଆ ବଗିଚା। ଏବେ ଭଲିଆ ବଗିଚା ନୁ ଏବେ ଯିମୁ। କାଁ ହେଲା ରହିଲ କେ? ଏ ଆମର ଭଞ୍ଜା ଗୋଟେ ଲୋକ ରହିଯାଇଛନ୍ ଭଲିଆ ଖାଇବା ଖାଏ। ରୁହ, ତମକେ ରାସ୍ତା ଦେଖଉଛେ। ପିଲାମାନେ କେତେ ଦୂର ଗଲେ ନା ଦେଖଉଛେ ତମକେ, ଦେଖ। ଦେଖ, ଏ ଏଣ୍ଡ୍ରୁ ଯାଉଛେ। ସବୁଆଡ଼େ ଦେଖ। ପୁରା ଭଲିଆ ବଗିଚା, ପୁରା ଶାନ୍ତି, ପୁରା ଥଣ୍ଡା ଏରିଆ ଏଇଟା। ଏ ତ ମାମୁଁ ପୁରା ଗରମ କାଜେ ପୁରା କେନ୍ତା ହେଇଗଲା ପୁରା, ଦେଖୁଛ କି ନାଇଁ? ପିଲାମାନେ ଆସୁଛନ୍ ପଛଆଡ଼େ, ଆମେ ଯାଇସୁଁ, ବାହାରିସୁଁ। ଧର ତ, ଫୋନ୍ ଧର, ହଁ, ଭଲ କରି ଧର। ରାସ୍ତା ଚଲେଇ ପାରେ, ହଁ। ଏଟା ଯାଉଛୁଁ ଗାଇସ୍, ତ ପିଲାମାନେ ପହଞ୍ଚିଲେ ନା ପୁରା। ମୁଇଁ ଏଇ ଏରିଆକେ ଆଇଛେ, ମାତ୍ର ଅଲଗା ଜାଗାନେ ଗାଧା ଗୁଧି କରିଥିଲି, ମାତ୍ର ଏଇ ଏରିଆ ନାଇଁ ଯାଇଥି। ଏଇ ଏରିଆ ଟିକେ ଖତରା ବୋଲେ ଲୋକମାନେ ଉତର, ଉତର, ଉତର। ପୁସ୍ କରିଦେ। ଗାଇସ୍, ଏବେ ଏଇଟା ଆମେ ଗାଧି ମୁଁ ଏବେ ଗାଧମୁ ଏବେ, ସବୁ ଲୋକ ଗାଧୁଛନ୍ ଇଆଡ଼େ, ମୋର୍ ମାମୁଁ ଗୋଟେ ସାମ୍ପୁ ବଜେଇଥିଲେ। ଭିଡିଓ ନାଇଁ କର ବୋଲିକରି କହୁଛନ୍। ତମକେ ଦେଖଉଛେ ଦେଖ, ଇଆଡ଼େ ପିଲାମାନକେ। ଖତରା ଖତରା ପିଲାମାନେ ଅଛନ୍ ଦେଖ। ଗାଧି ସାରିଲେ ମୁଇଁ ତମକେ ଭାରି କରି ତମକେ ଦେଖଉଛେ। ଇଆଡ଼େ ମୋର୍ ମାମା ଦେଖୁଛନ୍ ଏଇଟା। ଲୁକୁଛନ୍ ଏଟା। ମୁଇଁ ବାହାରୁଛେ ମାନେ ସବୁ ଗାଧି ଦେସୁଁ ଟିକେ ହେଲା, ଖୁବ୍ ଲେଟ୍ ହେଇଗଲା, 9:45 ହେଇଗଲା, 2 ବାଜବା କା। ସକାଲୁ କିଛି ନାଇଁ ଖାଇବା। ଠିକ୍ ଅଛେ ଗାଇସ୍, ମୁଇଁ ତମକେ ଭିଡିଓ ଦେଖଉଛେ। ଗାଇସ୍, ଗାଧି ଗୁଧା ସରଲା। ଏବେ ଗାଧା ଗୁଧି ସେମାନେ କରୁଛନ୍, ମତେ 5 ମିନିଟ୍ ଲାଗଲା ଜଲ୍ଦି ଗାଧବାକେ। କେତେ ମିନିଟ୍ ଲାଗ୍ସି ଯେ ଗାଧା ଗୁଧି କରବାକେ, ସେମାନେ ଗାଧୁଛନ୍ ଯେତ୍କି ବେଲେ ତ ଗାଧି ନାଇଁ ପାରବା ତା। ଦେଖ ଗାଇସ୍, ଇଆଡ଼େ ଜଙ୍ଗଲ ଦେଖ। ବଢ଼ିଆ ଜାଗା ପୁରା ଏଇଟା, ନଦୀ ଏଇଟା, ନଦୀ ଗୋଟେ ଏଇଟା। ପଛଆଡ଼େ ଭେଲୁଆ ବଗିଚା ମାନେ ଅଛେ ଦେଖ। ଏଟା ମୋର୍ ଗାଡ଼ି ଅଛେ ଲଗେ, ମୁଇଁ ଅଛେ ଲଗେ। ଗାଇସ୍, ଆର୍ କିଛି ନୂଆ ବ୍ଲଗ୍ ହଉଛେ, ତମକେ ଦେଖଉଛେ। Thank you guys.